ଆଲୁ ତରକାରୀ ହେଇଗଲାନ। ଏଟା ଉପରେ ଗରମ ମସଲା ଟିକେ ଢାଲିଦେମା, ଧନିଆ ପତର। ହ୍ୟାଲୋ ଫ୍ରେଣ୍ଡ, ହାଏ, ନମସ୍କାର। ମୁଇଁ ଆରତି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆରତି କିଚେନ୍‌କେ। ଆଜି ଆମେ ଅଣ୍ଡା ଆଲୁ ତରକାରୀ ବନାମା। ଏଇରେ ମୁଇଁ ତିନିଟା ଆଲୁ ସିଝେଇ ଦେଇଥିଲି, ଯୁଡ଼େ ଆଲୁକେ ଛିଲିକି ରଖିଦେଇଛେଁ କାଟିକିରି, ଆର୍ ଗୁଟେ ଆଲୁ ଚିଟକି ଦେଇଛେଁ। ଏଇଟା ଏନ୍ତା କର୍ମା। ପିଆଜ ଗୁଟେ କାଟିଛେଁ, ଧନିଆ ପତର ଟିକେ, ଟମାଟର ଗୁଟେ, ଆଉର୍ ଅଣ୍ଡା ଚାରଟା, ଅଦା ଟିକେ କୁରିକି ରଖିଛେଁ। ଆଜି ଅଦା ଲେସୁନ୍ ପେଷ୍ଟ ନାଇଁ ଦଉଁ, ହେନ୍ତି ବନାମା। ଆଗରୁ କଢ଼େଇଟେ ବସେଇକିରି ତେଲ୍ ଗରମ କରିକି ରଖିଛେଁ। ଏରେ ଅଣ୍ଡାକେ ଟିକେ ଛାନିଦେମା। ଅଣ୍ଡା ଛାନି ସାଇଲିନ, ଏତାର ଉତାରୁ ଏନେ ସୁର୍ଷୋ ଟିକେ ପକାମା। ପିଆଜ ଲାଲ୍ ହେଲା ବେଲେ ଯାକର ଭାଜ୍ମା। ଆମର୍ ପିଆଜ ଲାଲ୍ ହେଇଗଲାନ, ଏତାର ଉପରେ ଟମାଟର ପକେଇଦେମା। ହଲ୍ଦି ପାଉଡର, ମିର୍ଚା ପାଉଡର ଦେମା। ମିର୍ଚା ପାଉଡର, ହଲ୍ଦି ପାଉଡର ଦେଲେ ଏନ୍ତା ତାର୍ ଉପରେ କଲର୍ ଆଏସି ଆର୍ ଫ୍ଲେଭରଟା ଭଲ୍ ଦିଶ୍‌ସି ତ। ପାତଲ୍‌ଘଣ୍ଟା ଭିଲବା ବୋଲିକି ସିଝିଯିବା। ତା ଟିକେ ଟିକେ ବିଲି ବସଲାନ ଟମାଟର, ତାର୍ ଉପରେ ଅଦା ଯେନ୍ କୁରିକି ରଖିଥିଲୁ ଅଦା, ଏଟା ଟିକେ ଦେଇଦେମି। ଏବେ ଆମର୍ ହେଇଗଲାନ, ତେଲ୍ ଛାଡ଼ିଗଲାନ, ମିଟ୍ ମସଲା ଟିକେ ଦେଇଦେମା ଚାମଚେ। ଆମେ ଆଲୁ ରଖିଛୁ, ଆଲୁ ଆକରଟା ଦେଇଦେମା। ଆର୍ ଯେନ୍ ଚିଟକିକିରି ଆଲୁ ରଖିଛେଁ, ଏ ଆଲୁ ବି ଦେଇଦେମି। ଏଇ ଅଣ୍ଡା ବି ପକେଇ ତାର୍ ଉପରେ ଏବେ ପାନି ଢାଲମା। ଏଟା ଅଣ୍ଡା ଆଲୁ ଝୋଳ ତରକାରୀ। ଆଲୁ ତରକାରୀ ହେଇଗଲାନ, ଏଟାର ଉପରେ ଗରମ ମସଲା ଟିକେ ଢାଲିଦେମା। ଆରେ ଧନିଆ ପତର, ଗ୍ୟାସ୍ ବନ୍ଦ କରିଦେମା। ମୋର୍ ଇ ଭିଡ଼ିଓ ଯଦି ଆପଣମାନଙ୍କୁ ପସନ୍ଦ ଲାଗଲା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆର୍ ପାଖେ ଥିବାର ଘଣ୍ଟିକେ ଦବେଇ ଦେବେ, ବେଲେ ମୋର୍ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଆପଣମାନେ ଦେଖବାକେ ପାଇବେ। ଜୁହାର, ନୂଆ ଭିଡ଼ିଓ ନେ ଫିର୍ ଭେଟ୍।